ଗାଏସ୍, ମୁଇଁ ହଉଛେଁ ଆପଣମାନଙ୍କର ଅଞ୍ଜଳି। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟୁନୁ ଅଫିସିଆଲ୍ ଥି। ଆଜି ମୁଇଁ ରିଲ୍ସ ଭିଡିଓ ବନଉଥିନି, ଆର୍ କେନ୍ତା କେନ୍ତା ସଜେଇ ବଜେଇ ହେଇଛେଁ, କେନ୍ତା ଦିଶୁଛେଁ କମେଣ୍ଟ। ଦେଖିନିଅ, ଇଟା ହଉଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍। ତ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ନାଇଁ ଖୋଲବାର୍, ଇଟା ହଉଛେ ମୋର୍ ଗୁଟେ ଏକା ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ। ମୋର୍ ନାତି ବହୁତ YouTube channel, Instagram, fake ID ମାନେ ସବୁ ଖୋଲିଛନ୍। ଆଉ ଦେଖେଇ ବି ଦଉଛେଁ ମୋର୍ ଇନଷ୍ଟାଗ୍ରାମ୍। ଦେଖେଇ ଦଉଛେଁ, ଦେଖେଇ ଦଉଛେଁ, ଟିକେ ଥାବ। କେହିଁ କେହିଁ ଯାଉଛେ ସେ ଇନଷ୍ଟାଗ୍ରାମ୍ ନିମା, ମୁଇଁ ବି ନାଇଁ ଜାନେ। ଦେଖି ପାରୁଥିବେ, ଦେଖ, ଦେଖେଇ ଦଉଛେଁ। ମୋର୍ ନାତି ବହୁତ ଫେକ୍ ଆଇଡି ବି ଖୋଲିଛନ୍। ଏଇଟା ହଉଛେ ମୋର୍ ଇନଷ୍ଟାଗ୍ରାମ୍, ଦେଖି ପାରୁଥିବେ, ଦେଖ। ମୁଇଁ ଭିଡିଓ ଫିଡିଓ ବନେଇବାକେ ନାଇଁ ଚାହେଁ, ବନାସି ବନାସି, ଏନ୍ତା ଟିକେ ଟିକେ ମନ୍ ଲାଗଲେ ବନେଇ ଦେସି, ନହେଲେ ନାଇଁ ବନାଏ। ଆରୁ ଭଲ୍ ଲାଗଲେ ବନାସି, ଭଲ୍ ନାଇଁ ଲାଗଲେ ନାଇଁ ବନାଏ। ମତେ ଯେନ୍ ମାନେ ଭାଇରାଲ୍ କଲେ ସେମାନକେ ବହୁତ ବହୁତ ଧନ୍ୟବାଦ। ଆପଣମାନଙ୍କର ଲାଗି ବୋଲେ ମୁଇଁ ଏତେ ଉପରକେ ଯାଇ ପାରିଛେଁ, ନହେଲେ ତ ଯାଇ ନାଇଁ ପାରିଥିତି କେବେ ବି। ଟିକେ ଭାଇରାଲ୍ ହେନି କି ନାଇଁ ଆରୁ କେତେ ଉପରକେ ଗନି। ଯାଣା ହେବାର୍ ଥିସି ହେସି ନା, ହେଟା ଭଗବାନ ଏକା ଚାହେସନ୍ କରବାକେ। ବହୁତ ବହୁତ ଧନ୍ୟବାଦ ମତେ ଯେନ୍ ଭାଇରାଲ୍ କରବାର୍ ଲୋକମାନକେ। ମୁଇଁ ଭାଇରାଲ୍ ହେଇ ସାରଲା ପରେ ଲୋକ୍ ମତେ ବହୁତ କଥା କହିଛନ୍ ଆର୍ ବହୁତ ଲୋକନୁ ବହୁତ କଥା ବି ଶୁନିଛେଁ। କିଏ କହୁଛେ ମତେ, କେତେ ଲୋକ୍ ତ ମତେ ହୁରିଛନ୍ ଆର୍ କେତେ ଲୋକ୍ ତ ମତେ ସୁସାଇଡ୍ କରିଦେ ବୋଲିକିନା ବି କହିଛନ୍। ଫେର୍ ବି ଲୋକର୍ କଥାକେ ଶୁନଲେ ନାଇଁ କାଁ, ଲୋକର୍ କଥା ନା ଘର୍ ଭାସ୍ସି, ତ ଆମେ ଲୋକର୍ କଥା ଶୁନବାର୍ ନାଇଁ ଆଏ। ମତେ ମୋର୍ ଘରର୍ ଲୋକ୍ ବି କେବେ ନାଇଁ କହେବାର୍, ହେଲେ ଅଲଗା ଲୋକମାନେ ବେଶୀ କଥା କହେସନ୍। ଲୋକର୍ କଥାକେ ଶୁନିକରି ମାଇଣ୍ଡକେ ନେବାକେ ମୁଇଁ ନାଇଁ ଚାହେଁ। ତ ଲୋକର୍ କଥା ଶୁନଲେ ଘର୍ ଭାସ୍ସି, ହେଥିର୍ ଲାଗି ଲୋକର୍ କଥା ନାଇଁ ଶୁନେ। ଲୋକର୍ କଥା ନାଇଁ ଶୁନିକରି ଆମ ଘରର୍ ଲୋକ୍ ମତେ ଯେତେ ସପୋର୍ଟ ଦେଲେ, ଆମ ଘରର୍ ଲୋକର୍ ଲାଗି ବୋଲିକରି ମୁଇଁ ଆଜି ଏତେ ଉପରକେ ଯାଇ ପାରିଛେଁ। ଆର୍ ଆଜି ମୁଇଁ ଭିଡିଓ ବନାବାକେ ରେଡି ରୁଡା ହେଇକରି ଠିଆ ଉଠିଛେଁ। ମୋର୍ ବାଲ୍ ଏତେ ନାଇଁ ସେ, ବାକି ବାଲ୍ ବନେଇ ଦେଇଛେଁ ଏଟା। ମିଲୁଛେ ଆର୍ ବାଲ୍ ନାଇଁ ବନାବି, ବାଲ୍ ବନେଇ ଦେଇଛେଁ। ଆର୍ ଦେଖିପାରୁଥିବେ, ଇନେ ସବୁଦିନ ଭିଡିଓ ବନାସି ମୁଇଁ। ଇଟା ମୋର୍ ଝାଡ଼ ଜଙ୍ଗଲ, ଭିଡିଓ ବନାବାର୍ ଝାଡ଼ ଜଙ୍ଗଲ ଦେଖିପାରୁଥିବେ। ଆରୁ ଆପଣମାନକେ କଥା ଗୁଟେ କହେବାକେ ଭୁଲି ଯାଇଛେଁ, ଇଟା ହଉଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍, ଦେଖିପାରୁଥିବେ, ଦେଖ, ଟୁନୁ ଅଫିସିଆଲ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍। ମୋର୍ ନାତି ବହୁତ ଲୋକ୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍, ଫେକ୍ ଆଇଡି ମାନେ ଖୋଲିଛନ୍, ଅନିତା ଦାସ ବୋଲିକରି ଯେ। ମୁଇଁ ହେଥିର୍ ଲାଗି ଅନିତା ଦାସ ନାଇଁ ଖୋଲବାର୍, ନ୍ୟୁ ୟୁଟ୍ୟୁବ୍ ବୋଲେ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଖୋଲିଛେଁ, ମୋର୍ ଜିଜୁର୍ ନାଁ ଦେଇକରି। ଦେଖ, ଟୁନୁ ଅଫିସିଆଲ୍। ଲୋକମାନେ ଇଟାକେ ଫେକ୍ଟା ବୋଲସନ୍, ହେଲେ ଇଟା ହଉଛେ ରିଅଲ୍ଟା। ଦେଖିପାରବେ ନା। ଆଉ କାଣା କହେମି, ମତେ ଯେନ୍ ଭାଇରାଲ୍ କରିଥିଲା ସେ ଭାଇମାନକେ ବହୁତ ବହୁତ ଧନ୍ୟବାଦ। ତାକର୍ ଲାଗି ବୋଲି ମୁଇଁ ଆଜି ଏତେ ଉପରେ ଠିଆ ଉଠିଛେଁ, ନହେଲେ ଠିଆ ନାଇଁ ଉଠିଥିତି, ନହେଲେ ମତେ କେନ୍ ବି ନାଇଁ ପଚରିଥିତେ। ଏବେ ଟିକେ ଟିକେ ପଚରାସନ୍ ସବୁ ଲୋକ୍। ମୁଇଁ ଭାଇରାଲ୍ ହେଲା ପରେ କିଏ ତ କହେଲା ମତେ, "ତୁଇ କାଁ ଯେ ଭାଇରାଲ୍ ହେଇଛୁ?" କିଏ ତ ମତେ ଥୁତନା କାଢ଼ିକିନା ହୁରିଲେ, କେନ୍ ମତେ, "ତୁଇ ମରିଯା" ବୋଲନ୍ ଆର୍ ମତେ କହନ୍। ଟ୍ରେନ୍ ଲାଇନ୍ ବି ଦେଖେଇ ଦିଅନ୍, ଆମର୍ ଗାଁରେ ତିନିଟା ଟ୍ରେନ୍ ଲାଇନ୍ ଅଛେ, ମତେ ଟ୍ରେନ୍ ଲାଇନ୍ ବି ଦେଖେଇ ଦିଅନ୍ ମରିଯା ବୋଲିକରି। ହେଲେ ଲୋକର୍ କଥାକେ ଶୁନଲେ ନାଇଁ ଘର୍ ଭାଙ୍ଗସି। ଲୋକର୍ କଥାକେ ଶୁନବାର୍ ଦରକାର୍ ନାଇଁ। ଘରର୍ ଲୋକ୍ ତ କିଛି ନି କହେବା, ଅଲଗା ଲୋକ୍ କହେଲେ କାଏଁଥି ଲାଗ୍ବା? ଘରର୍ ଲୋକ୍ କହେଲେ ସିନା କାଏଁଥି ଲାଗ୍ବା? ପରର୍ ଲୋକ୍ ମାନେ ଚାଲିଗଲେ ବି କୁକୁର୍ ଭୁକୁଥିସି, ସେଟା ତ ଜାନିଛ। ବହୁତ୍ କଥା କହେସନ୍ ମତେ, ଏବେ ବି କହେସନ୍। ଆର୍ ମତେ ତ ମୋର୍ ସାଙ୍ଗମାନେ ବି ମତେ ବହୁତ୍ କଥା କହେସନ୍, ଆର୍ ମୋର୍ ସାଙ୍ଗମାନେ ବି ମୋର୍ ନା ସାଙ୍ଗ୍ ନାଇଁ ହିଅନ୍। ଯେତେବେଲେ ମୁଇଁ ଭାଇରାଲ୍ ହେନି, ହେତେବେଲେ ସାଙ୍ଗ୍ ନାଇଁ ହେଲେ ମୋର୍ ସାଙ୍ଗେ। ଆର୍ ଯେତେବେଲେ ମତେ ଲୋକ୍ ବହୁତ୍ ଭଲ୍ ପାଇବାର୍ ଦେଲେ, ହେତେବେଲେ ସାଙ୍ଗ୍ ହେଇ ଆଇଲେ ମୋର୍ ପାଖ୍କେ। ମୁଇଁ ଏବେ ସାଙ୍ଗ୍ ନାଇଁ ହୁଏ କାର୍ ସାଙ୍ଗେ, ମୁଇଁ ଏନ୍ତା ଏକ୍ଲା ଏକା ଥିସି, ଏକ୍ଲା ଏକା ଥିବାକେ ଚାହେଁସି। କାର୍ ସାଙ୍ଗେ ମିଲିମିଶି କରି ସାଙ୍ଗ୍ ହେବାକେ ନାଇଁ ଚାହେଁ। ବାକି ମୋର୍ ନାନୀ ଗୁଟେ ଅଛେ ଯେ ସେ ସବୁବେଲେ ଏନ୍ତା ଧରିଥିବା, ଏନ୍ତା ଧରିଥିଲେ ମୁଇଁ ଭିଡିଓ ବନାଏ। କାଏଁଯେ ନା ସେ ନାଇଁ ଥିଲେ ମୁଇଁ ଭିଡିଓ ନାଇଁ ଏକା ବନେଇ ପାରେ। ଆର୍ ମତେ ଭିଡିଓ ବନେଇବାର୍ ନାଇଁ ଏକା ଆସେ, ମତେ ବହୁତ୍ ଶିଖାସି। ଆରୁ ବହୁତ୍ ହୁର୍ସି ବି, ଗୁଟେ ଭିଡିଓକେ 10 ଥର ବି ମତେ ବନେଇ କରସି, ବହୁତ୍ ହୁର୍ସି। ଏନେ ତ ଭିଡିଓ ବନାଲେ ମୋର୍ ଜିଜୁ ଛାଡ଼ଲ କି ନାଇଁ, ଛାଡ଼ଲ କି ନାଇଁ, 10 ଥର ବି ଫୋନ୍ କରୁଥିସନ୍ ନା। କାଁ କର୍ମା, ତାକର୍ ଦୁଇ ଲୋକର୍ ଲାଗି ବୋଲି ଆଜି ମୁଇଁ ବୋଲେ କିଛି ନୂଆ ନୂଆ ଶିଖବାକେ ବି ପାଉଛେଁ, ଆର୍ ସେ ଦୁଇ ଲୋକର୍ ଲାଗି ବୋଲି ଭିଡିଓ ଗୁଟେ ଗୁଟେ ବନଉଛେଁ, ନାହେଲେ ଭିଡିଓ ବନାବାକେ ମତେ ପସନ୍ଦ ନାଇଁ ଲାଗେ। ନାହେଲେ ମତେ ସବୁ ଲୋକ୍ ସପୋର୍ଟ ଦେସନ୍, ମା, ବାପା, ମୋର୍ ଜିଜୁ, ମୋର୍ ନାନୀ, ମୋର୍ ଭାଇ, ମୋର୍ ବେନ୍, ସବୁ ଲୋକ୍ ମତେ ସପୋର୍ଟ ଦେସନ୍। ହେଲେ ଅଲଗା ଲୋକ୍ ମାନେ ବହୁତ୍ କଥା କହେସନ୍। ଯେତେବେଲେ ମୁଇଁ ଭାଇରାଲ୍ ହେନି, ମତେ ତ ଆମ ଘରର୍ ଲୋକ୍ ବି କେନ୍ କେନ୍ କାଏ କାଏ କଥା ମାନେ କହିଦେଲେ। ଆମ ଘରର୍ ଲୋକ୍ ମତେ, ଆମ୍ମାକେ ତ, ଆମ୍ମା ଗାଧେଇ ଯାଇଥିଲା ଯେ ଆମ୍ମାକେ ତ ମୁଇଁ କାନ୍ଦି, ଆମ୍ମା ଯେତେବେଲେ ବନ୍ଧକେ ଗାଧେଇ ଯାଇଥିଲା, ଆମ୍ମାକେ ବି କହିଥିଲେ ଲୋକମାନେ, ତମର୍ ଟୁକେଲ୍ ଏନ୍ତା ହେଲା, ସେନ୍ତା ହେଲା। ସେନା ମୁଇଁ ଗାଧେଇ ଗନି, ମୁଇଁ ଗାଧେଇ ଗଲା ମତେ ଭଲ୍ ନାଇଁ ଲାଗଲା ଲୋକର୍ କଥା ମାନେ ଶୁନିକରି। ମୁଇଁ ବସ୍ନି, ବସ୍ଲାକେ ଆମ୍ମା ବୋଇଲା କିନି, "ହେ, ଲୋକର୍ କଥା ନାଇଁ ଶୁନତେ, ଗାଧେଇ ଗୁଧା କିନା ଖାଇବୁ ଆର୍ ପେଟେ ଗ୍ୟାସ୍ କିନା ଶୋଇବୁ।" ଆମ୍ମା ମାନେ ମତେ ବହୁତ୍ ସପୋର୍ଟ ଦେଇଛନ୍, ମା, ବାପା, ନାନୀ, ଦଦା, ମୋର୍ ବେଶୀରୁ ବେଶୀ ମୋର୍ ଜିଜୁ ମତେ ବହୁତ ସପୋର୍ଟ ଦେସନ୍ ହେ। ମତେ କେନ୍ ନି ଦିଏ। ନାନୀ ବୋଇଲେ ହେଲେ କାଁ ହେଲା, ସେ ନାନୀକେ ରିଚାର୍ଜ କରିଦେଲେ ନାନୀ ଭିଡିଓ ଗୁଟେ ବନେଇ ଦେସି, ହେଲେ ନାଇଁ। ବାକି ମୋର୍ ଜିଜୁ ମତେ ବହୁତ ସପୋର୍ଟ ଦେସନ୍। ମୋର୍ ଜିଜୁ, ମୋର୍ ମା, ମୋର୍ ବାପା, ମୋର୍ ନାନୀ ମତେ ବହୁତ ସପୋର୍ଟ ଦେସନ୍। ତାକର୍ ଲାଗି ବୋଲି ଆଜି ମୁଇଁ ଟିକେ ଟିକେ ଭିଡିଓ ବନେଇ ପାରୁଛେଁ। ଆର୍ ଯେନ୍ ମୋବାଇଲ୍ ଧରିଛେଁ, ସେ ହଉଛେ ମୋର୍ ନାନୀ, ଆର୍ ତାର୍ ଲାଗି ବୋଲି ଟିକେ ମୁଇଁ ଭିଡିଓ ବନେଇ ପାରୁଛେଁ। କାଏଁ ନା ମୁଇଁ ନାଇଁ ବନେଇ ପାରନି ବୋଲେ ବାର ବାର ଗୁଟେ ଦିନ ମତେ ମୁଣ୍ଡର୍ ବାଲ୍ ଘିଚି କରି ବି ପିଟସି ଆରୁ ଭିଡିଓ ବନା ବୋଲସି। ତାର୍ ଲାଗି ବୋଲି ମୁଇଁ ଭିଡିଓ ବନେଇ ପାରୁଛେଁ, ନହେଲେ ମୁଇଁ ଭିଡିଓ ବି ନାଇଁ ବନାତି, ଭିଡିଓ ବନାବେ ପସନ୍ଦ ବି ନାଇଁ କରେ। ସେ ମତେ କୁଚୁର୍ କୁଚୁର୍ କରସି ବୋଲେ, ହଁ, ଚାଲ୍ ଭିଡିଓ ଗୁଟେ ବନାମା ବୋଲସି, ଭିଡିଓ ବନେଇ ଦେସି। ଇଟା ହଉଛେ ମୋର୍ ରିଏଲ୍ ଆଇଡି, ଟୁନୁ ଅଫିସର, ଇଟା ଏକା ମୋର୍ ରିଏଲ୍ ଆଇଡି। ଆପଣମାନେ ସବସ୍କ୍ରାଇବ୍ ନାଇଁ କରବାର୍ ଯେ ମତେ ଟିକେ ବି ଭଲ୍ ନାଇଁ ଲାଗବାର୍। ଆପଣମାନେ ସବସ୍କ୍ରାଇବ୍ କରବେ ବୋଲେ ମୁଇଁ ବ୍ଲଗ୍ ଭିଡିଓ ବି ବନେଇ ପାରମି। ଆର୍ କେବେ ତ ବ୍ଲଗ୍ ଭିଡିଓ ନାଇଁ ବନା, ଆଜି ବନଉଛେଁ, ଆରୁ ଆଜି ବନଉଛେଁ, କାଲକେ ବନାମି, ଏନ୍ତା ବନାମି, ସବୁଦିନ ବ୍ଲଗ୍ ଭିଡିଓ ବନାମି। ଯଦି ବି ଆପଣମାନେ ସପୋର୍ଟ ଦେବେ, ସବସ୍କ୍ରାଇବ୍ କରବେ ବୋଲେ ମୁଇଁ ବ୍ଲଗ୍ ଭିଡିଓ ବନାମି। ବ୍ଲଗ୍ ଭିଡିଓ ବନେଇ ବଢ଼ିଆ ବଢ଼ିଆ କମେଡି ବି ବନେଇ ଜାନସି, କମେଡି ବି ବନାମି ଆପଣମାନେ ସପୋର୍ଟ କଲେ ବୋଲେ। ଆପଣମାନଙ୍କର ସପୋର୍ଟର ଲାଗି ଏକା, ଆପଣମାନେ ଯେତେ ସପୋର୍ଟ ଦେଲେ ଆର୍ ଟିକେ ବହୁତ ସପୋର୍ଟ ଦେବାର ଦରକାର, ଆର୍ ଟିକେ ଜହ ଭଲ୍ ପାଇବାର ଦେଲେ ନାଇଁ ମତେ ବହୁତ ଖୁସି ଲାଗ୍ବା। ଟିକେ କମ୍ ଦେଇ ଦେଇଛନ୍, ଟିକେ ଜହ ଦେବା, ମତେ ଖୁବ୍ ଖୁସି ଲାଗ୍ବା। ମୁଇଁ ତ ସବୁଦିନ ଆମ ଘରେ ବି ଖାଇମି ବୋଲେ ଜହ ଖାଇମି ବୋଲସି, ତ ମତେ ଜହ ଏକା ଦେସନ୍, ମୁଇଁ ଖାଇ ଏକା ନାଇଁ ପାରେ। ହେନ୍ତା ଆପଣମାନକେ କହୁଛେଁ, ଆପଣମାନେ ଟିକେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ ବି କରବେ, ହେଲା। ଭିଡିଓ ବନଉଛେଁ, ଛୋଟ୍ କିନା ଭିଡିଓ ବନଉଛେଁ। ମୁଇଁ ତ କେବେ ଭିଡିଓ ଫିଡିଓ ବନେଇ ନାଇଁ। ଲୋକ୍ କହେସନ୍ ବ୍ଲଗ୍ ଭିଡିଓ ବନାଲେ ବେଶୀ ଭାଇରାଲ୍ ହେସି ବୋଲି। ମୁଇଁ ବ୍ଲଗ୍ ଭିଡିଓ ବନେଇ ଆସେ ନାଇଁ, କଥା ଏକା ନାଇଁ କହିପାରେ ନା, ତେର୍ ଲାଗି ବ୍ଲଗ୍ ଭିଡିଓ ନାଇଁ ବନାଏ। ଆଜି ଟିକେ ହୁରାହୁରି ଖାଇ କରି ବି ବନାବାକେ ପଡୁଛେ, ତ ବନଉଛେଁ। ତ ଛୋଟ୍ କିନା ବନାମି, ବଡ଼୍ କିନା ନାଇଁ ବନାଏ, ଆପଣମାନେ ଦେଖିବେ। ଆରୁ ବେଶୀ ଲମ୍ବା କିନା ବନାଲେ ଆପଣମାନକେ ବି ବୋର୍ ଲାଗିଯିବା, ସେଥିର୍ଲାଗି।